ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକିରି, କିଛି ନୂଆ ତଥ୍ୟ ନେଇକିରି। ମୁଇଁ ଆପଣଙ୍କର ସାମ୍ନାଥି ସବୁବେଳେ ସତ୍ କଥା ନେଇକିରି ଆଏସି, ଯେନ୍ଟାକି ଆପଣମାନେ ଜାନବା ନିହାତି ଜରୁରୀ। ଆଉ ଆଜକାଲିର ଚିରାଚରିତ ଭାବରେ ଯେନ୍ ପ୍ରକାର ମିଡ଼ିଆ କାମ କରୁଛେ, ସେ ମିଡ଼ିଆ ଯେନ୍ଟାକି ଆପଣଙ୍କନୁ ଖବର ଲୁକଉଛେ, ସେଥିର୍ଲାଗି ମୁଇଁ ବାଧ୍ୟ ହେସି ଆପଣଙ୍କର ସାମ୍ନାଥି ସତ୍ ଖବର ନେଇକିରି ଆସବାର୍ ଲାଗି। ଆପଣମାନେ ଜାନୁଛନ୍ ଯେନ୍ଟାକି 2024 ସାଧାରଣ ନିର୍ବାଚନ ଘୋଷଣା ହେଇଯାଇଛେ, ଆଉ ଯେନ୍ଟାକି ମୁଇଁ ଆପଣକେ କହିଥିଲି ଯେ ଆମେ ଗୁଟେ ବିକଳ୍ପର ବ୍ୟବସ୍ଥା କର୍ମା, ଯେହେତୁ ମାନେ ବିଭିନ୍ନ ରାଜନୈତିକ ଦଲମାନେ ଠିକ୍ ଲୋକକେ ଟିକେଟ୍ ନି ଦେଲେ, ଆଉ ସେମାନେ ଯାହାର ପଇସା ଅଛେ, ଯାହାର ଅର୍ଥ ବଳ ଅଛେ, ଯାହାର ବାହୁ ବଳ ଅଛେ, ସେମାନକେ ଟିକେଟ୍ ଦେଲେ, ଆଉ ସେମାନେ ଆମର୍ ସ୍ଥାନୀୟ ଅଞ୍ଚଳର ବିକାଶକେ ମାନେ ଜଳାଞ୍ଜଳି ଦେଇ ଦେଇଛନ୍। ଆପଣମାନେ ଜାନୁଥିବେ ଯେ ମାନେ ଆମର୍ ଏରିଆଥି ଯେନ୍ ଯେନ୍ ମାନକେ ଟିକେଟ୍ ଦିଆହେଇଛେ, ସେମାନେ ପୂର୍ବରୁ ଆପଣଙ୍କର ପ୍ରତିନିଧିତ୍ୱ କରୁଥିଲେ, କିନ୍ତୁ ସେମାନେ କେତେ ବିକାଶକେ ଆଗେଇ ନେଇଛନ୍ ଆମର୍ ସୁନ୍ଦରଗଡ଼ର, ଆପଣ ନିଶ୍ଚିତ ଭାବରେ ଜାନୁଥିବେ। ହେଥିର୍ଲାଗି ମୁଇଁ ନିର୍ଣ୍ଣୟ କରଲି ଦର୍ଶକ ବନ୍ଧୁ, ଆପଣମାନଙ୍କର ଭିତରୁ ବି ଅନେକ ଜନ ଯେନ୍ଟାକି ମତେ ମେସେଜ ବି କରିଥିଲେ, ହ୍ୱାଟ୍ସଅପ୍ ମାଧ୍ୟମରେ ହଉ କି ଫେସବୁକ୍ କମେଣ୍ଟ ମାଧ୍ୟମରେ, ଯେ ଯେହେତୁ ବିକଳ୍ପ ନିନ, ଆମର୍ ନେ ଦୁସରା ଚାରା ନିନ, ହେଥିର୍ଲାଗି ଆମେ ବାଧ୍ୟ ଅଛୁଁ ସେମାନକେ ଭୋଟ ଦେଇକେ ଯେ। ହେଥିର୍ଲାଗି ମୁଇଁ ନିଜକେ ବିକଳ୍ପ ରୂପରେ ନେଇକରି ଆଇଲି, ଆପଣଙ୍କର ସାମ୍ନାଥି ରଖଲି ଆଉ ଘୋଷଣା କରଲି ଯେ ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ମୁଇଁ ସୁନ୍ଦରଗଡ଼ ସଦର ବିଧାନସଭା କନଷ୍ଟିଚୁଏନ୍ସିରୁ ମାନେ ପ୍ରତିନିଧିତ୍ୱ କରିକେ ଯେ ଚାହୁଁଛେ ଆଉ ନାମାଙ୍କନ ପତ୍ର ଦାଖିଲ କରବି। ଆଗାମୀ ଦିନଥି ପ୍ରାର୍ଥୀ ଏଖେନ୍ ବି ହେଇଛେ, ନିଜକେ ଘୋଷଣା କରିଛେ ଆଉ ପ୍ରାର୍ଥୀତ୍ୱ ଜାହିର କରବି। ମୁଇଁ ଆପଣମାନଙ୍କର ଭୋଟ କାମନା କରୁଛେଁ, ଆପଣଙ୍କର ସମର୍ଥନ କାମନା କରୁଛେଁ। ଆପଣ ଆଉ ମୁଇଁ ମିଶିକରି ନିଶ୍ଚିତ ଭାବରେ ସୁନ୍ଦରଗଡ଼ ଲାଗି ପରିବର୍ତ୍ତନ ଆନମା। ଇନେ ହୁଏତ ବହୁତ ଲୋକର ବିଶ୍ୱାସ ମାନେ ନିନ ଯେ ମାନେ ସ୍ୱାଧୀନଥି ଗୁଟେ ଲୋକ ଜିତବା କହିକିରି। ନିଶ୍ଚିତ ଭାବରେ ସେମାନେ ତାଙ୍କର ଆକଳନ, ତାଙ୍କର ସମୀକ୍ଷାରେ ସେମାନେ ରାଇଟ୍ ଥାଇପାରନ୍, କିନ୍ତୁ ମୋର୍ ବିଶ୍ୱାସ ଅଛେ ମୋର୍ ଉପରେ। ପ୍ରଥମେ ପ୍ରାର୍ଥୀର ବିଶ୍ୱାସ ହେବାର କଥା ନିଜର ଉପରେ। ମୋର୍ ବିଶ୍ୱାସ ଅଛେ ଆପଣଙ୍କର ଉପରେ। ନିଶ୍ଚିତ ଭାବରେ ଆପଣ ବି ଭୁକ୍ତଭୋଗୀ ଆଁ, ଯେନ୍ତା ମୁଇଁ ଇ 5-10 ବରଷ ହେଲାନ, 15 ବରଷ ହେଲାନ, ଆମର୍ ଅଞ୍ଚଳଥି କେନ୍ତା ବିକାଶ ହଉଛେ, ଆପଣ ବି ଜାଣିଛନ୍। ହେଥିର୍ ଲାଗି ଆମେ କାଣା ସବୁଦିନ ଆମର୍ ଯେନ୍ ଇ ବିକାଶକେ ଗୁଟେ ଦୁସରା ଲୋକର ହାତେ ଛାଡ଼ିଦେମା, ଯିଏକି ଆମର୍ ଅଞ୍ଚଳର ବିକାଶ ପ୍ରତି ଆଁଖ୍ ମୁଜିଦେବା? ଯେ ଆପଣ କେନ୍ତା ପ୍ରାର୍ଥୀ ଚାହୁଁଛନ୍, ଭବିଷ୍ୟତରେ ଆପଣ କେନ୍ତା ବିଧାୟକ ଚାହୁଁଛନ୍? ଆପଣ ନିଶ୍ଚିତ ଭାବରେ ଜାନୁଛନ୍ ଯେ ଯେନ୍ସି ବି ପ୍ରାର୍ଥୀ ହଉଛନ୍, ସେମାନେ ପୁଞ୍ଜିପତିମାନଙ୍କର ମାନେ କଥାରେ ଉଠ ବସ ହଉଛନ୍। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ସେଟା ଯେନ୍ ଦଲର ପ୍ରାର୍ଥୀ ହେଲେ ବି ଆପଣ ନିଶ୍ଚିତ ଭାବରେ ଜାନୁଛନ୍, ଆମେ କାହାକେ ନି କହୁଁ। ଆପଣ ଜାନୁଛନ୍ ଯେ ସେମାନେ ଗୁଟେ ନିର୍ଦ୍ଦିଷ୍ଟ ପୁଞ୍ଜିପତିର ଉଠ ବସରେ ଚଲୁଛନ୍। ମାନେ ବିଭିନ୍ନ ଦଲରେ ବିଭିନ୍ନ ପୁଞ୍ଜିପତି ଅଛନ୍, ସେମାନେ ହିଁ ଡିସାଇଡ୍ କରୁଛନ୍ ଯେ ଆମର୍ ସୁନ୍ଦରଗଡ଼ର ମାନେ ବିଧାୟକ କିଏ ହେବା। ଆପଣ ଚାହୁଁଛନ୍ କାଁ ଯେ ଏଇ ପୁଞ୍ଜିପତିମାନେ ଆମର୍ ସୁନ୍ଦରଗଡ଼ ଅଞ୍ଚଳକେ କଣ୍ଟ୍ରୋଲ କରୁନ୍ କହିକିରି, ଆମର୍ ସୁନ୍ଦରଗଡ଼ ଜିଲ୍ଲାକେ କଣ୍ଟ୍ରୋଲ କରୁନ୍ କହିକିରି? ଆମେ ନିଶ୍ଚିତ ଭାବରେ ଆମେ ଯେନ୍ ସୁନ୍ଦରଗଡ଼ିଆ ଆଉ ଆମେ ସୁନ୍ଦରଗଡ଼ିଆ ରକତ୍ ଅଛେ, ଆମେ ନିଶ୍ଚିତ ଭାବରେ ଆମ ସୁନ୍ଦରଗଡ଼ର ବିକାଶ କରିପାରମା। ମୁଇଁ କାହାକେ ବ୍ୟକ୍ତିଗତ ହିସାବରେ ବିରୋଧ ନି କରବାର୍। ଯେନ୍ମାନେ ପେଟ୍ ପାଟନା ଲାଗି ବିଧାୟକ ହଉଛନ୍, ସେମାନେ ନିଶ୍ଚିତ ଭାବରେ ପୁଞ୍ଜିପତିର କଥାରେ ଉଠ ବସ ହେବେ ଆଉ ସୁନ୍ଦରଗଡ଼ର ବିକାଶକେ ଧିମେଇ ଦେବେ ଆଉ ମାନେ ଜଳାଞ୍ଜଳି ଦେଇଦେବେ ଆମ ସୁନ୍ଦରଗଡ଼ ବିକାଶକେ। ଯଦି ବିକାଶ ହେଇଥିତା ଦର୍ଶକ ବନ୍ଧୁ, ହେଲେ ଆମର ଏଇ ସୁନ୍ଦରଗଡ଼ ଯେନ୍ ଯୁବପିଢ଼ି କାଁ ଯେ ବେକାର ଥିତେ? ଯଦି ବିକାଶ ହେଇଥିତା ଦର୍ଶକ ବନ୍ଧୁ, ମାନେ ହେଲେ ଆମର ଯେନ୍ DMF fund main ବାଟମାରନା ହଉଛେ, କାଁ ଯେ ହେତା ଦର୍ଶକ ବନ୍ଧୁ? ଆପଣ ଦେଖୁନ୍, DMF fund ଯାଇକରି କଟକ, ଭୁବନେଶ୍ୱର ମାନେ ଖର୍ଚ୍ଚା ହଉଛେ। ୱେଷ୍ଟର୍ଣ୍ଣ ଓଡ଼ିଶା ତ ଛାଡ଼ି ଦଉନ୍, କୋଷ୍ଟାଲ ବେଲ୍ଟରେ ଯାଇକରି ଖର୍ଚ୍ଚା ହଉଛେ। କୌଣସି ବିଧାୟକକେ ଆପଣ ଯାଇକରି ମାନେ ବିଧାନସଭାରେ ବିରୋଧ କରବାର ଦେଖିଛନ୍? କୌଣସି ନେତାକେ ଆପଣ ବିରୋଧ କରବାର ଦେଖିଛନ୍? ମୁଇଁ ନି କହେବାର୍ ଯେ ଯାଇକରି ମାନେ ଓଡ଼ିଶାର ବିଭିନ୍ନ ଜାଗାରେ ଖର୍ଚ୍ଚା ନି ହଉ DMF fund, କିନ୍ତୁ ମୁଇଁ ଚାହୁଁଛେ ଯେ ଆମର୍ ଇନର୍ ଲୋକକେ ଅଗ୍ରାଧିକାର ଦିଆଯାଉ। ତାଙ୍କର ମାନେ ଅଧିକାର ଅଛେ, ସେମାନେ ଫେସିଲିଟି ପାଇବେ। ଆମର୍ ଲୋକ୍ ଇନେ ବିସ୍ଥାପିତ ହେବେ, ମୁଇଁ ବାରମ୍ବାର କହେସି, ଆମର୍ ଲୋକ୍ ଇନେ ପଲ୍ୟୁସନ୍ ଖାଇବେ, ପରିବେଶ ପ୍ରଦୂଷଣ ଥି ରହେବେ, ଆଉ ଇନର୍ ପଇସା ଯାଇକରି ସେନେ ଖର୍ଚ୍ଚା ହେବା, ଆମର୍ ଲୋକ୍ ଇନେ ପିଇ କାଜେ ପାଏନ୍ ନି ପାନ୍। ସେ ଯେନ୍ ଆପଣଙ୍କର ପୁଞ୍ଜିପତିର ଯେନ୍ କଠପୁତଲି ସବୁ ବିଧାୟକ ହଉଛନ୍ ଦର୍ଶକ ବନ୍ଧୁ, ସେମାନେ ଯେନ୍ ହାତ ବାନ୍ଧିକିରି ବସୁଛନ୍, ସେଥିର୍ ଲାଗି ଆମକେ ସାମ୍ନାକେ ଆସି ପଡ଼ଲା, ସାଧାରଣ ଲୋକ୍ ସାମ୍ନାକେ ଆସି ପଡ଼ଲା। ଆଉ କେତେ ଦିନ ସାଧାରଣ ଲୋକ୍ ମୋର୍ ଲେଖେ ଚୁପ୍ ରହେବେ? ନିଶ୍ଚିତ ଭାବରେ ଆମେ ବିରୋଧ ତ ପ୍ରଦର୍ଶନ କରିପାରମା ଦର୍ଶକ ବନ୍ଧୁ। ଯେହେତୁ ମୋର୍ ବିଶ୍ୱାସ ଅଛେ ଆଜ୍ ବି ସତ୍ କଥା ଉପରେ, ମୋର୍ ବିଶ୍ୱାସ ଅଛେ ଆପଣଙ୍କର ଉପରେ, ମୋର୍ ବିଶ୍ୱାସ ଅଛେ ଆମର୍ ସୁନ୍ଦରଗଡ଼ର ଭୋଟର ଉପରେ, ଯେ ଯେନ୍ ପୁଞ୍ଜିପତିମାନଙ୍କର ମୋନୋପୋଲି ଚଲି ନି ଦିଏ। ଦେଖୁନ୍, ମାନେ ଆପଣ ଜାନୁଛନ୍, କିଛି ଦିନ ଆଗରୁ ଯେନ୍ତା ଚର୍ଚ୍ଚାରେ ଥିଲା, ଦୁହି ଦଲ୍ ମାନେ ଆପଣଙ୍କର ଆଲାଏନ୍ସ ହେଇଯାଇଥିତା, ମେଣ୍ଟ ହେଇଯାଇଥିତା। ନିଶ୍ଚିତ ଭାବରେ ମେଣ୍ଟ ହେଇ ନି ପାରଲା କିଛି କାରଣ ବଶତଃ। କିନ୍ତୁ ଆପଣ ଜାନିଥାଉଁ ତ ଆପଣ ନିଜେ ଚେଷ୍ଟା କଲେ ବି ଜାନିପାରବେ, ଆଉ ବହୁତ ଲୋକ୍ ବି ଜାଣିଛନ୍ ଯେ ଗୁଟେ ଅଘୋଷିତ ମେଣ୍ଟ ଚାଲିଛେ ମାନେ ଓଡ଼ିଶାରେ। ହେଥିର୍ ଲାଗି ଆପଣ ଯାହାକେ ବି ଭୋଟ ଦଉନ୍, ନିଶ୍ଚିତ ଭାବରେ ସେ ଦଲକେ ଦଉନ୍ କି ସେ ଦଲକେ ଦଉନ୍, ଆପଣ ଜାନୁନ୍ ଯେ ଗୁଟେ ଇଟା ମାନେ ଆପଣ ସେ ପୁଞ୍ଜିପତିର ଗୁଟେ ଲୋକକେ, ଗୁଟେ ପ୍ରତିନିଧିକେ ଭୋଟ ଦଉଛନ୍। ଆପଣଙ୍କର ପ୍ରତିନିଧି ହିସାବରେ ସେମାନେ କାମ ନି କରନ୍। କାଁ ଯେ କି ତାଙ୍କର ବିଗତ କାର୍ଯ୍ୟକଳାପକେ ଦେଖଲେ ସେଇ ପ୍ରକାର ଜଣା ପଡୁଛେ। ଆପଣ କାଁ ଚାହୁଁଛନ୍ ଯେ ଇନେ ମାନେ ପୁଞ୍ଜିପତିମାନଙ୍କର ବିଧାୟକ ନିର୍ବାଚିତ ହଉନ୍, ସେ ମଦ ମାଫିଆର ମାନେ ବିଧାୟକ ନିର୍ବାଚିତ ହଉନ୍, ସେ କୋଇଲା ମାଫିଆର ମାନେ ବିଧାୟକ ନିର୍ବାଚିତ ହଉନ୍? ଦର୍ଶକ ବନ୍ଧୁ, ଆପଣ ଜାନିଛେଁ ଯେ ଆପଣ ମାନେ ନିଶ୍ଚିତ ଭାବରେ ଇ ପ୍ରକାର ପ୍ରତିନିଧିତ୍ୱ ସୁନ୍ଦରଗଡ଼ନୁ ନି ଚାହେଁବା। ନିଶ୍ଚିତ ଭାବରେ ଏଖେନ୍ ସମୟ ଆଇଯାଇଛେ ପରିବର୍ତ୍ତନର। ଦର୍ଶକ ବନ୍ଧୁ, ମୁଇଁ ତ ଆଗକେ ଆସିଛେଁ ପରିବର୍ତ୍ତନ କରିକେ ଯେ ଆପଣ ଖାଲି ସାଥ ଦେବାର କଥା, ସମର୍ଥନ କରବାର କଥା। ଦର୍ଶକ ବନ୍ଧୁ, ମୋର୍ ଲଢ଼େଇ ଅଛେ ଦର୍ଶକ ବନ୍ଧୁ ସେ ବିଚାରଧାରା ଉପରେ, କାହାରି ମାନେ ବ୍ୟକ୍ତିଗତ ଉପରେ ଆମର ଲଢ଼େଇ ନିନ ଦର୍ଶକ ବନ୍ଧୁ। ଯେନ୍ ଇ ପୁଞ୍ଜିପତି ମାନେ ଖଳ ପ୍ରକୃତିର ପୁଞ୍ଜିପତି ଅଛନ୍, ତାଙ୍କର୍ ବିରୁଦ୍ଧରେ ଲଢ଼େଇ ଅଛେ। ଯେନ୍ ଜମି ମାଫିଆ ଯେନ୍ ଅଛନ୍, ତାଙ୍କର୍ ବିରୁଦ୍ଧରେ ମୋର୍ ଲଢ଼େଇ ଅଛେ। ଯେନ୍ ଆପଣଙ୍କର ଯେନ୍ କୋଇଲା ମାଫିଆ ଅଛନ୍, ତାଙ୍କର୍ ବିରୁଦ୍ଧରେ ମୋର୍ ଲଢ଼େଇ ଅଛନ୍। ଯେନ୍ ମାନେ ପୁଞ୍ଜିପତି ମାନେ ଆମର୍ ଇନେ ଯୁବକ ମାନକେ ଯେନ୍ ବେକାରୀ ସମସ୍ୟାରେ ଠେଲି ଦେଇଛନ୍, ଯେନ୍ ଯୁବକ ମାନକେ ଦାଦନ ଖଟିକା ଯେ ବାଧ୍ୟ କରୁଛନ୍, ସେଥିର୍ ଲାଗି ପଦକ୍ଷେପ ନି ନେବାର୍। ଆପଣ ଦେଖୁନ୍, ମାନେ ଜଣେ ବିଧାୟକ ଥିଲେ 10 ବରଷ, ଆଉ ଜଣେ ବିଧାୟକ ଥିଲେ 5 ବରଷ, ଆଉ ଟୋଟାଲ ବି ଆପଣ ଯୁଡ଼ି ଦଉନ୍ ଦର୍ଶକ ବନ୍ଧୁ, ଆପଣ ଭାବୁନ୍ ସୁନ୍ଦରଗଡ଼ ବିକାଶ ହେଇଛେ କାଁ? କାଁ ଯେ ମାନେ ଦେଖୁନ୍, କୋଇଲା ଏତ୍କି ଦିନୁ ଉତ୍ପାଦନ ହଉଛେ, ଆମର୍ ଇ ଏରିଆନୁ ଯାଉଛେ ବାହାରକେ, ଲୁହା ଯାଉଛେ, ରୟାଲ୍ଟି ବାବଦରେ ହଜାର ହଜାର କୋଟି ଟଙ୍କା ସରକାର ଆୟ କରୁଛନ୍, କିନ୍ତୁ ଆପଣଙ୍କର ବିଧାୟକ ମାନେ ଯାଇକରି ଆପଣଙ୍କର ବିଧାନସଭାରେ ସେମାନେ ଆୱାଜ ନି ଉଠାବାର ଯେ ଆମର୍ ହକ୍ ଦିଅ କହିକରି। ମୁଇଁ ଆଇଛେଁ ହକ୍ ମାଗିକେ ଯେ ସୁନ୍ଦରଗଡ଼ର। ଦର୍ଶକ ବନ୍ଧୁ, ବହୁତ ଲୋକ୍, ଅନେକ ଲୋକ୍ ଅନେକ କଥା କହେବେ ଯେ ପଏସା ବିନା ଲଢ଼ି ନି ହୁଏ ନିର୍ବାଚନ କହିକରି, ସେଟା ବି ଗୁଟେ ଫ୍ୟାକ୍ଟ କଥା ଏ। ମୁଇଁ ନି ଚାହେଁବାର ଯେ କୌଣସି ପୁଞ୍ଜିପତିନୁ ପଏସା ନେଇକରି ଲଢ଼ବି ଆଉ ତାଙ୍କର୍ କଥାରେ ଉଠ୍ ବସ୍ ହେବି। ମୁଇଁ ନି ଚାହେଁବାର ଯେ କୌଣସି ମଦ ମାଫିଆର ପଏସା ମୁଇଁ ନେବି, ନିର୍ବାଚନ ଲଢ଼ବି ଆଉ ଉଠ୍ ବସ୍ ହେବି। ଦର୍ଶକ ବନ୍ଧୁ, ଆପଣ ଭାବୁନ୍, ସେମାନେ ଭାବୁଛନ୍ ପଞ୍ଚାୟତ ନିର୍ବାଚନରେ ପଏସା ବାଣ୍ଟିକରି ଜିତିଗଲେ ବେଲେ ଆଗାମୀ ଦିନ ଥି ଇ ଯେନ୍ ସାଧାରଣ ନିର୍ବାଚନରେ ବି ଜିତିଯିବେ। ଭାବୁନ୍, ପଏସା ଆପଣକେ କେତେ ଦେବେ? ପର୍ ଭୋଟ 500 ଦେବେ କି ପର୍ ଭୋଟ 1000 ଦେବେ କି 5000? ଆପଣ ଯେନ୍ 5 ବରଷ ଥି ଡିଭାଇଡ୍ କରିଦଉନ୍, ଯେତ୍କି ପଏସା ଦେବେ, ଆପଣ କେତେ ପଏସା ଥି ଆପଣଙ୍କର ଭୋଟ ବିକବେ? ସେମାନଙ୍କର ଧାରଣା ଅଛେ ଯେ ପଏସା ଦେଇକରି ଆପଣଙ୍କର ଭୋଟ ଘିନବେ। ସେମାନଙ୍କର ଧାରଣା ଅଛେ ଯେ ସେମାନେ ଆପଣଙ୍କର ଜାତକେ ଦୁହାଇ ଦେଇକରି ଆପଣଙ୍କର ଭୋଟ ଘିନବେ। ସେମାନଙ୍କର ଧାରଣା ଅଛେ ଯେ ଆପଣଙ୍କର ଧରମକେ ଦୁହାଇ ଦେଇକରି ଆପଣଙ୍କର ଭୋଟ ଘିନବେ। ଗତ ପୌର ନିର୍ବାଚନରେ ଗୁଟେ ଦଲ ତ ଆମର ମୁସଲିମ ଭାଇମାନକେ କହେଲା ଯେ ମୁଇଁ ଆପଣମାନକେ କବରସ୍ଥାନ ଦେବି, ମତେ ଭୋଟ ଦିଅ। ମୁସଲିମ ଭାଇମାନେ ତାଙ୍କର କଥାରେ ଆସିକରି ସେମାନେ ଭୋଟ ଦେଇଦେଲେ, କିନ୍ତୁ କାହିଁ ଗଲା ସେ କବରସ୍ଥାନ? ଦେଲେ କାଁ? ସେ ଯିଏ ଜିତିଲେ, ଯିଏ କହିଥିଲେ, ଯିଏ କଥା ଦେଇଥିଲେ, ସେ ଦେଲେ କାଁ ସେ ଭାଇମାନକେ କବରସ୍ଥାନ? ସେ ଜାଣିଥିବେ। ଭାବୁତ୍ କେନ୍ ପ୍ରକାର ମାନେ ନିର୍ବାଚନ ଥି କେନ୍ ପ୍ରକାର ତଲ୍ ସ୍ତରକେ ଲୋକ୍ ଉତରି ଯିସନ୍। ଭାବୁତ୍ ମୁଇଁ ଯେନ୍ 10ଟା 12ଟା ଯେନ୍ ରଖିଛେଁ ଯେ ପ୍ରତିଶ୍ରୁତି ଇଟା କରବି କହିକିରି, ଆପଣ ଚିନ୍ତା କରୁନ୍, ଯେନ୍ଟା ମୁଇଁ କାଲି ସୋସିଆଲ ମିଡ଼ିଆ ଥି ଛାଡ଼ଲି ଯେ ଇଟା ଇମ୍ପସିବୁଲ୍ କଥା ଏ କାଁ? ନିଶ୍ଚିତ ଭାବରେ ପସିବୁଲ୍ କଥା ଏ। ଦର୍ଶକ ବନ୍ଧୁ, ଇଚ୍ଛା ଶକ୍ତିର ଅଭାବ ଅଛେ, ଯେନ୍ଟା କି ଆପଣଙ୍କର ବିଧାୟକ ମାନେ ଯେନ୍ ମାନେ ଥିଲେ ପୂର୍ବରୁ, ସେମାନଙ୍କର ଇଚ୍ଛା ଶକ୍ତିର ଅଭାବ। ସେମାନେ ଖାଲି ନିଜର ୱେଲ୍ଥ ମାନେ ସମ୍ପତ୍ତି ବଢ଼େଇକା ଯେ ଚାହୁଁଛନ୍, ଆପଣଙ୍କର ସେମାନେ ଭଲ୍ ନି ଚାହେଁବାର୍। ଆପଣ ଯେନ୍ ମା ବୁଆର ଛୁଆ ବେକାର ବୁଲୁଛନ୍, ସେମାନଙ୍କର ଭରସାରେ ମୁଇଁ ଅଛେଁ ଯେ ସେମାନେ ପରିବର୍ତ୍ତନ ଚାହୁଁଛନ୍। ସେମାନେ ଚାହୁଁଛନ୍ ଯେ ତାଙ୍କର ଛୁଆ ଚାକିରି କରୁ କହିକିରି, ତାଙ୍କର ଛୁଆ ଇ ଯେନ୍ ବିଭିନ୍ନ ରାଜନୈତିକ ଦଲର ଝଣ୍ଡା ଧରିକିରି ନି ବୁଲୁ। ଏଖେନ୍ ସମୟ ଆସିଗଲା ଦର୍ଶକ ବନ୍ଧୁ, ଇମାନକେ ଜବାବ ଦେବାର। ଇ ଯେନ୍ ଇ ପୁଞ୍ଜିପତି ମାନକର୍ ଯେନ୍ କଠପୁତଲି, ଯେନ୍ ବିଧାୟକ ସାଜମୁ କହୁଛନ୍, ଯେନ୍ ଇ ବିଭିନ୍ନ ଦଲର ଯେନ୍ ଲୋକ୍, ଦଲ ବଦଲୁ ଲୋକ୍ ଆସିକିରି ଆମେ ବିଧାୟକ ହେମୁ କହୁଛନ୍। ଆରେ ଭାଇ, ତୁମେ ତ ଗୁଟେ ଦଲର ହେଇକିରି ରହି ନି ପାରଲ, ଆଉ ତୁମେ ଭବିଷ୍ୟତରେ ଆମ ସୁନ୍ଦରଗଡ଼ର ପ୍ରତିନିଧିତ୍ୱ କରବି କହିକିରି କେନ୍ ମୁହଁ ନେଇକିରି ଆଇଛ, ସେ ପ୍ରଶ୍ନ ପଚରାବାର କଥା। ନିଶ୍ଚିତ ଭାବରେ ସେମାନେ ଗତ 5 ବରଷ ଥି, 10 ବରଷ ଥି କାଁ କାମ କରିଛନ୍, ଆଉ ଆଗାମୀ 5 ବରଷ ଥି କାଁ କାମ କରିଛନ୍, ସେଟା କହବାର କଥା। ସେମାନେ ଆପଣଙ୍କର ସାମ୍ନା ଥି ଆସିକିରି ପ୍ରଧାନମନ୍ତ୍ରୀ ଆଉ ମୁଖ୍ୟମନ୍ତ୍ରୀଙ୍କର ନାଁରେ ଭୋଟ ମାଗୁଛନ୍। ଆରେ ଭାଇ, ମୁଖ୍ୟମନ୍ତ୍ରୀ ଆଉ ପ୍ରଧାନମନ୍ତ୍ରୀ ଆସିକିରି ଆମର୍ ସମସ୍ୟା ଉପସ୍ଥାପନ କରବେ କାଁ ପାର୍ଲାମେଣ୍ଟ ଆଉ ବିଧାନସଭାରେ, କି ଆମର୍ ଇନର୍ ନିର୍ବାଚିତ ପ୍ରତିନିଧି ଯାଇକିରି ବିଧାନସଭା ଆଉ ପାର୍ଲାମେଣ୍ଟରେ ଆମର୍ ଇନର୍ କଥା ଉଠାବା? ଆପଣ ତ ହାତ ବାନ୍ଧିକିରି ବସବେ, ହେଥିର୍ ଲାଗି ଆମକେ ସାମ୍ନା ଥି ଆସି ପଡ଼ଲା। ନିଶ୍ଚିତ ଭାବରେ ମୁଇଁ ଆଗାମୀ ଦିନ ଥି ମାନେ ନାମାଙ୍କନ ପତ୍ର ଦାଖଲ କରବି, ଆଉ ମୋର୍ ବିଶ୍ୱାସ ଅଛେ ଆପଣମାନେ ବି ମୋର୍ ସାଥ୍ ଦେବେ। ନିଶ୍ଚିତ ଭାବରେ ଇମ୍ପସିବୁଲ୍ ନୁହେଁ ଯେ ବିନା ପଇସା ଥି ମାନେ ଇଲେକ୍ସନ୍ ଜିତି ନି ହୁଏ କହିକରି। ଆପଣଙ୍କର ବିଶ୍ୱାସ, ଆପଣଙ୍କର ସାଥ୍ ଯଦି ରହେବା ଦର୍ଶକ ବନ୍ଧୁ, ଆମେ ନିଶ୍ଚିତ ଭାବରେ ଜିତି ପାରମା। ଆଉ ମୁଇଁ ଜିତି କାଜେ ହିଁ ଆଇସଛେଁ ଦର୍ଶକ ବନ୍ଧୁ, ବିଧାୟକ ରୂପରେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ। କୌଣସି ମତରେ ମାନେ କାହାରି ପଇସାରେ ମୁଇଁ ଠିଆ ନି ହେଇ, କୌଣସି ମତରେ କାହାରି କେ ହରେଇ କାଜେ ମୁଇଁ ଠିଆ ନି ହେଇ। ଯଦି କିଏ ଏନ୍ତା ଭାବୁଛେ, ତାର୍ ଭୁଲ ଧାରଣା। ଆପଣମାନେ ପଚରେଇ ପକଉନ୍ ଯେ ଦେବେନ୍ଦ୍ର କୁମାର ଭିତ୍ରିଆ, ଯିଏ କି ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ ବିଧାୟକ ରୂପେ ପ୍ରାର୍ଥୀତ୍ୱ ଜାହିର କରୁଛେ, ସେ କାହାରି କଥାରେ ଭାସି ନି ଯାଏ କି କାହାରି ପଇସା ନେଇକରି ଉଠ ବସ ନି ହୁଏ। କୌଣସି ପୁଞ୍ଜିପତିକେ ବି ମତେ ଯଦି ବିରୋଧ କରବାର ଅଛି, ସର୍ବସମ୍ମୁଖରେ ମୁଇଁ ବିରୋଧ କରସି, କାହାରି ପଛେ ନି କୁହେ। ଆପଣ ଦେଖୁନ୍, ସବୁ ଦଲ କେନ୍ତା ରଙ୍ଗାଡ଼ିପାଥି ଯେତେବେଲେ ନିର୍ମାଣ କାର୍ଯ୍ୟ ହେଲା ଇଲିଗାଲ ଭାବରେ, ଯେନେ ମାର୍କେଟ କମ୍ପ୍ଲେକ୍ସ ତିଆରି ହେଇଗଲା, ସମସ୍ତେ ଚୁପ୍ ହେଇଗଲେ ବିଭିନ୍ନ ରାଜନୈତିକ ଦଲ। ଭାବୁନ୍, ଯେନ୍ ନେତାମାନେ ବାହାବାହି ମାଗୁଛନ୍, ସେମାନେ ଯାଇକରି କେଭେ କିଛି ନି କହେଲେ। ଇଲିଗାଲ କନଷ୍ଟ୍ରକ୍ସନ ହେଇଗଲା, ଭାବୁନ୍, ପ୍ରଶାସନ ଚୁପ୍ ରହିଗଲା। ଇ ଯେନ୍ ବିଧାୟକମାନେ ଆପଣକେ କହୁଛନ୍ ଯେ ମୁଇଁ ଉଠିଛେଁ, ମତେ ଭୋଟ ଦଉନ୍ କହିକରି, ତାଙ୍କର କ୍ଷମତା ଅଛେ କେଁ, ତାଙ୍କର ସାହସ ଅଛେ କେଁ ଜିଲ୍ଲାପାଳର ସାମ୍ନା ଥି ଆଁଖ୍ ଥି ଆଁଖ୍ ମିଶେଇକରି କ୍ୱେଶ୍ଚନ୍ କରବା ଜିଲ୍ଲାପାଳକେ ୟା ଜିଲ୍ଲା ପ୍ରଶାସନକେ? ଆପଣ ଜାନୁଛନ୍, ନିଶ୍ଚିତ ଭାବରେ ସେଗୁରାର ସାହସ ନିନ। ହେଥିର୍ ଲାଗି ଦର୍ଶକ ବନ୍ଧୁ, ମୁଇଁ କହୁଛେଁ ଯେ ଏନ୍ତା ଯେନ୍ ଭୀରୁ ଲୋକମାନକେ ଆପଣ ଭୋଟ ନି ଦଉନ୍। ମୋର୍ ସାଙ୍ଗେ ଆସିକରି ଠିଆ ହଉନ୍, ଆପଣଙ୍କର ଭୋଟ ଖରାପ ନି କରୁନ୍ ବିଭିନ୍ନ ରାଜନୈତିକ ଦଲକେ ଦେଇକରି। ଆପଣ ମୋର୍ ସାଥ ଦଉନ୍ ଆଉ ମତେ ଭୋଟ ଦଉନ୍। ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକରି ଆଗାମୀ ଦିନ ଥି ଗୁଟେ ପରିବର୍ତ୍ତନ ଆସ୍ମା। ସମୟ ଆଇଛେ ଦର୍ଶକ ବନ୍ଧୁ, ପରିବର୍ତ୍ତନ ଆନବାର୍ ସମୟ ଆଇଛେ ଦର୍ଶକ ବନ୍ଧୁ। ଏଖେନ୍ ଆମର୍ ଆଗାମୀ ପିଢ଼ିକେ କିଛି ନୂଆ ଦେବାର୍ ସମୟ ଆଇଯାଇଛେ। ଯଦି ସମୟର ସାଥ ନି ଦେମା, ସମୟ ସାଙ୍ଗରେ ଆମେ ଯଦି ଠିଆ ନି ହେମା, ନିଶ୍ଚିତ ଭାବରେ ଆମକେ ପରବର୍ତ୍ତୀ ସମୟରେ ପସ୍ତେଇ କାଜେ ପଡ଼ବା ଦର୍ଶକ ବନ୍ଧୁ। ହେଥିର୍ ଲାଗି ମୁଇଁ ତ ସାମ୍ନା ଥି ଆଇଛେ, ମୋର୍ ବିଶ୍ୱାସ ଅଛେ ମୁଇଁ ଜିତବି କହିକରି। ଆପଣ ମୋର୍ ଉପରେ ବିଶ୍ୱାସ କରୁନ୍, ଆଉ ସବକେ ବି ପଚରନ୍। ମୁଇଁ ନି କହେବାର୍ ଯେ ମୁଇଁ ନ ରାଇଟ୍ ଏ କହିକରି। ଆପଣ ଥରେ ଭାବି ଚିନ୍ତିକରି ଚିନ୍ତା କରୁନ୍, ଆଁଖ୍ ବନ୍ଦ କରିକରି ଚିନ୍ତା କରୁନ୍ ଯେ ମୁଇଁ ଯେନ୍ଟା କହୁଛେ ରାଇଟ୍ ଏ କି ଯେନ୍ ଆପଣଙ୍କର ପ୍ରାର୍ଥୀମାନେ, ଅନ୍ୟ ପ୍ରାର୍ଥୀମାନେ ଅଛନ୍, ସେମାନେ ଆପଣକେ ଯାଇକରି ଯେନ୍ କଥା କହୁଛନ୍ ସେଟା ରାଇଟ୍ ଏ। ଆପଣ ଗୁଟେ କ୍ୱେଶ୍ଚନ୍ ଖାଲି ପଚରେଇ ଦଉନ୍ ଯେ ସେମାନେ କାଣା କରିଛନ୍ ଆଉ କାଣା କରବେ ଆଗାମୀ ଦିନ ଥି। ମୁଇଁ କାଣା କରବି ତ କହିଦେଇଛେଁ ଦର୍ଶକ ବନ୍ଧୁ। ଆଉ ମୁଇଁ କାଣା କରୁଥିଲି କହିଲେ ସବୁବେଲେ ମୋର୍ ଯେନ୍ଟା କାମ ଆଏ ସାମ୍ବାଦିକ ହିସାବରେ ଆପଣଙ୍କର ସାମ୍ନା ଥି ସତ୍ ଆନିକରି ରଖିଛେଁ। ଦର୍ଶକ ବନ୍ଧୁ, ଆପଣ ଇନେ ଚାହେଁଲେ ତାଙ୍କେ ଉଚିତ ଜବାବ ଦେଇପାରବେ, ପୁଞ୍ଜିପତିମାନକେ ଉଚିତ ଜବାବ ଦେଇପାରବେ, ମଦ ମାଫିଆ, କୋଇଲା ମାଫିଆର ଲୋକମାନକେ ଉଚିତ ଜବାବ ଦେଇପାରବେ। ଦେବେନ୍ଦ୍ର କୁମାର ଭିତ୍ରିଆକେ ମାନେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ ବିଧାୟକ ରୂପେ ନିର୍ବାଚିତ କରିକରି ଦର୍ଶକ ବନ୍ଧୁ, ବିଶ୍ୱାସ କରୁନ୍, ସମର୍ଥନ କରୁନ୍, ଆମେ ଗୁଟେ ମିଶିକରି ଆପଣ ଆଉ ମୁଇଁ ପରିବର୍ତ୍ତନ ଆନମା। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଯିବାର ଆଗରୁ ଗୁଟେ କଥା କହେବି ଯେ ଫେସବୁକ୍‌ର ଭିଡ଼ିଓ ଆଉ ୟୁଟ୍ୟୁବ୍‌ର ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍, ଆଉ ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍‌କେ ଆପଣମାନେ ହ୍ୱାଟ୍ସଅପ୍ ଜରିଆରେ ବହୁତ ଲୋକକେ ପଠଉନ୍, ଚିତ ପରିଚିତ ଲୋକକେ ପ୍ରଚାର ପ୍ରସାର କରୁନ୍, ଆପଣ ଯଦି ଚାହୁଁଛନ୍ ସୁନ୍ଦରଗଡ଼ରେ ପରିବର୍ତ୍ତନ ଆସୁ କହିକରି। ଆଉ ଯିବାର ଆଗରୁ ଫେର୍ କହେବି, ଆର୍ଥିକ ସହାୟତା ଯଦି ଦେଇକେ ଯେ ଚାହୁଁଛନ୍, ମତେ ଯୋଗାଯୋଗ କରୁନ୍। ମୁଇଁ ଚାହୁଁଛେ ଯେ ସାଧାରଣ ଲୋକ ପଇସା ଦଉ ଆଉ ମୁଇଁ ନିର୍ବାଚନ ଲଢ଼େଁ କହିକରି। ମୁଇଁ କୌଣସି ପୁଞ୍ଜିପତିର ପଇସା ନେଇକରି ନିର୍ବାଚନ ଲଢ଼ି କାଜେ ନି ଚାହେଁବା ଦର୍ଶକ ବନ୍ଧୁ। ଯଦି କ୍ରାଉଡ୍ ଫଣ୍ଡିଂ ନି ହେଲା, ହେଲେ ଆମେ ଏନ୍ତା ହିଁ ବିନା ପଇସାରେ ଲଢ଼ମା, କିନ୍ତୁ ଇଲେକ୍ସନ୍ ଲଢ଼ମା। ଆପଣ ଯୁବପିଢ଼ି ହଉନ୍, ଆପଣ ଯିଏ ବି ହଉନ୍, ବାପା ମା ହଉନ୍, ପ୍ୟାରେଣ୍ଟସ୍ ହଉନ୍ କି ଭାଇ ବନ୍ଧୁ ଯିଏ ବି ହଉନ୍, ସବକେ ଅପିଲ ଅଛେ। ସେଟା ଆପଣ ବିଭିନ୍ନ ରାଜନୈତିକ ଦଲର କର୍ମୀ କାଁଜେ ନି ହଉନ୍, ସମର୍ଥକ କାଁଜେ ହଉନ୍, ସମସ୍ତଙ୍କେ ଅପିଲ ଅଛେ ସୁନ୍ଦରଗଡ଼ର ସୁନ୍ଦରଗଡ଼ିଆ ଭାଇମାନକେ ଯେ ସମର୍ଥନ କରୁନ୍। ଆମେ ମିଶିକରି ସୁନ୍ଦରଗଡ଼ ଲାଗି ପରିବର୍ତ୍ତନ ଆନମା, ଭବିଷ୍ୟତ ଆନମା, ଆଉ ଆମର ଯେନ୍ ବେରୋଜଗାର ଯୁବକମାନେ ଅଛନ୍ ତାଙ୍କର ଲାଗି ରୋଜଗାର ଆନମା। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଯିବାର ଆଗରୁ ଫେର୍ କହେବି ଯେ ସମର୍ଥନ କରିକେ ଚାହୁଁଛନ୍, ମୋ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ କରାଉନ୍।